Don't know why you left me bleeding with a broken heart. ପିଠଉ ଟିକେ କମ୍ ହେବା ଲେଖେ ଲାଗ୍ଲା ବଏଲେ ଇଟା ଆଉ କପେ ବାଗିର୍ ବିରି ବତରେଇ ଦେଇକିରି ବାଟି ଦେଇଛେଁ। ଆଉ ଫେଣ ହେବା ବୋଲିକିରି ବ୍ଲେଣ୍ଡରରେ ଇଟା ଫେଣ କରିଦଉଛେଁ। ବଢ଼ିଆ ସେ ଫେଣ ହେଇଯାଏସି ଇଥିରେ ବି, କମ୍ ଜିନିଷ୍ ଯଦି ହେବା ହେଲେ। ମତେ ତ ଏତେ ସୁବିଧା ଲାଗ୍ସି ଇଥିରେ। ବଡ଼ି ପକାଲେ ମୁଇଁ ଭାବୁଛେଁ କମ୍ କମ୍ ପକାମି, ମୁଇଁ ଏକ୍ଲା ପକାଲେ। ଇହାଦେ ସିନା ମା ପାରୁଛେ ବଏଲେ କରି ଲାଗୁଛେ। ଦେଖୁନ୍ କେତେ ବଢ଼ିଆ ଫେଣ ହେଇଗଲା। ଆଉ ପିଠଉ ଇଟା ପରଦିନ ଇଡଲି ଯେନ୍ କରିଥିଲି, ଅଧା ପିଠଉ ରଖିଦେଇଥିଲି ବଏଲେ ଇଟା ଆମେ କର୍ମା ଆଜି ବିରି ବଡ଼ା, ପୁଦିନା ବରା। ତାମାନେ ପୁଦିନା ପତର୍ ତ କେତନି କେତେ ଦେଇ ଦେଇଛେଁ କାଟିକିରି, ବାରିଆଡ଼େ ଅଛେ ବଏଲେ ବହୁତ ଟେଷ୍ଟି ବି ଆଏ ଆଉ ହେଲ୍ଦି ବି ଆଏ, ଦେହର୍ ଲାଗି ତାର୍ ମାନେ ବହୁତ ବେନିଫିସିଆଲ୍ ଆଏ। ବଏଲେ ହେଥିରେ ଦେଇ ଦଉଛେଁ। ତାର୍ ସିକ୍ରେଟ୍, ଆମର୍ ବିରି ବଡ଼ା କି ଚାଉଲ୍ ବରାର ସିକ୍ରେଟ୍ ହଉଛେ ବେସନ୍ ଟିକେ ଦେବାଟା। ବେସନ୍ ଟିକେ ଦେଇଦେଲି, ଆଉ ଇ ଯେନ୍ ବିରି ବାଟିକିରି ଫେଣ କରିଛେଁ, ସେ ବିରି ଯାକ ବି ଦେଇଦେଲି। ଇଥିରେ ତ ଆଗରୁ ଲୁଣ ଦେଇଛେଁ, ଫେର୍ ବି ଏହା ଯେନ୍ ବିରି ବାଟଲି ନାଇଁ କେଁ, ହେଥିରେ ଲୁଣ ନାଇଁ ଦେଇ, ବଏଲେ ଟିକେ ଲୁଣ ଦେଇଦେମି। ଆଉ ଥାଳିରେ ଦେଖୁନ୍ ପିଆଜ କାଟିକି ରଖିଛେଁ। ପିଆଜ ସବୁ ବି ଦେଇଦେମା। ନମସ୍କାର, ଜୟ ଜଗନ୍ନାଥ। ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ନିନି ଅଛେ, ଇହାଦେ ପଳେଇ ଯିବା ବହୁତ ଜଲ୍ଦି, 16 କି 17 ତାରିଖ, 17 ତାରିଖର ଟିକେଟ୍ ହେଇଛେ। ଲୁଣ ଦେଇଦେଲି ଦେଖୁନ୍। ବଏଲେ ପଳେଇ ଯିବା, ଫେର୍ 3-4 ମାସ୍ ଗଲେ ଯାଇକରି ଆସ୍ବା। ତାର୍ ଯେନ୍ ଯେନ୍ଟା ଇଚ୍ଛା କରୁଛେ ନିକେଁ ସବୁ କରିଦଉଛେ। ଏଥିରେ ସୁଢ଼ା ସୁଢ଼ି କିଛି ନାଇଁ ଦେବାର୍। ଆଉ ବିରି ଯଦି ରଖିଦେବେ 4-5 ଘଣ୍ଟା ବଏଲେ ତ ହେନ୍ତେ ବି ବଢ଼ିଆ ସେ ହେଇଯାଏସି। ଆଉ ଜିରା ଗୁଣ୍ଡ ଟିକେ ଦେଲି, ଜିରା ଗୁଣ୍ଡ ଦେଲେ ଭଲ୍ ଲାଗ୍ସି। ତାର୍ ସାଙ୍ଗେ ଅଦା ଟିକେ କୁରିକିରି ଦେଇଦେବେ ବେଲେ ଆହୁରି ବଢ଼ିଆ ଲାଗ୍ସି। ନିନିକେ ହେଟା ଅଦା ଟିକେ କୁରି ଦେ ବୋଲି କୁରି ଦେଲା। ତାପରେ ଏଇଟା ଭଲ୍ କରି ଫେଣ୍ଟି ଫୁଣ୍ଟା ଦେମା ଆଉ ବିରି ବଡ଼ା ବନାବାର୍ ଷ୍ଟାର୍ଟ କର୍ମା। ବିରି ବଡ଼ା ସାଙ୍ଗେ କରୁଛେଁ, ଦହି ବଡ଼ା ବି କରିଦଉଛେଁ ଆଜି। ନିନିର ଦହି ବଡ଼ା ବହୁତ ପସନ୍ଦ। ନିନି କାଣା, ମୋର୍ ବି ବହୁତ ପସନ୍ଦ। ବାବୁ ହେତେ ଭଲ୍ ନାଇଁ ପାନ୍। ବଏଲେ ନିନି ଆଉ ମୋର୍ ବେଶୀ ପସନ୍ଦ ଦହି ବଡ଼ା। ବିରି ବଡ଼ାନୁ ବି ବେଶୀ ଦହି ବଡ଼ାକେ ପସନ୍ଦ କରସୁଁ। ବେଶୀ ନାଇଁ କରେ, ଆଠଟା ବାଗିର୍ କର୍ମି। ମୁଇଁ ହାତେ ଏନ୍ତା କରି ବିରି ବଡ଼ା କରସିଁ, ମାନେ ଏଥିର୍ ଛାଞ୍ଚ ବି ମିଳୁଛେ, ଅନଲାଇନ୍ ଆଭେଲେବୁଲ୍ ଏ। ବାକି ହାତେ ଯେନ୍ଟା ହେଇଯାଉଛେ, କେତେ ଆଣମା ଦେଖମା, କିନ୍ତୁ କେତେ ସୁନ୍ଦର ହେସି ସେ ଛାଞ୍ଚରେ, ପୁରା ମାନେ ସବୁଆଡ଼ୁ ଗୋଲ୍ ଗୋଲ୍ ହେଇକିରି ବହୁତ ସୁନ୍ଦର ହେସି। ଭବିଷ୍ୟତରେ ଦେଖମା, ଦରକାର ପଡ଼ଲେ ମଗାମା। ବାକି ଇହାଦେ ମୁଇଁ ହାତେ କରୁଛେଁ। ତେଲ ଟିକେ ଭଲ୍ କରି ନାଇଁ ତାତିଥାଇ ଦେଇଦେଲି ତ, ବଏଲେ ଭଲ୍ କରି ହେଇ ନାଇଁ ପାରବାର୍। ବେଶୀ ନାଇଁ ଜଳେଇଥାଇ, ଇହାଦେ ଜଳେଇଦେଲି ଗ୍ୟାସ୍। ଏନ୍ତା କରି ସବୁ ବିରି ବଡ଼ା ମୁଇଁ ହାତେ କରୁଛେଁ। ଯଦି ମାନେ କେହି କେହି ହାତେ କରି ନାଇଁ ଜାଣନ୍ ବଏଲେ ଆଉ ଗୁଟେ ବି ଟେକ୍ନିକ୍ ଅଛେ ତାର୍ ବନାବା ଟେକ୍ନିକ୍। ପତ୍ରରେ ବି ତେଲ ଟିକେ ଲଗେଇକିରି, ସେ ଗୁଟେ ପତ୍ରଟେ ଡେବ୍ରି ହାତେ ଧରବେ, ପତ୍ରରେ ତେଲ ଟିକେ ଲଗେଇ ଦେଇଥିବେ, ଆଉ ସେଥିରେ ପିଠଉ ଟିକେ ଟିକେ ଦେଇକିରି ମଝିରେ ଆଙ୍ଗ୍ଠିଟେ ଜାଙ୍କି ଜାଙ୍କିକିରି କଣା କରିକିରି ଦେଇପାରବେ। ନାହେଲେ ଗିନାଟାକେ ବି କରିପାରବେ। ମୁଇଁ ଦେଖୁନ୍ ପ୍ଲେଟ୍‌ଟେ ଥି ଇହାଦେ ବତେଇଦେମି ଆପଣମାନଙ୍କୁ, ପ୍ଲେଟ୍‌ରେ ବି କେନ୍ତା କରି ହେଇପାରବା ଯେ। ତେଲ ଦେବେ, ନାହେଲେ ପାଣି ଟିକେ ଦେଇଦେବେ। ପାଣି ଦେଲେ ବି ସଲଡି ଯିବା ପିଠଉ। ଏ ଦେଖୁନ୍ ପ୍ଲେଟ୍ ଗୁଟେ, ପ୍ଲେଟ୍‌ର ପଛ ସାଇଡ଼୍‌ରେ ଟିକେ ପାଣି ଦେଇଦେଲି। ବହୁତ ଜଣ ବନେଇ ନାଇଁ ଜାଣନ୍ ବୋଲିକିରି ମାନେ ଖାଇବାର୍ ଇଚ୍ଛା ଥିଲେ ବି ନାଇଁ କରନ୍, କିନ୍ତୁ ମାନେ ଇଟା ମାନେ ସହଜ ହିସାବରେ ବନେଇ ପାରବେ ଏନ୍ତା କରି ଯଦି କରବେ ବେଲେ। ଯେନ୍‌ମାନଙ୍କର୍ କରି କରି ଏକ୍ସପିରିଏନ୍ସ ହେଇଯାଏସି, ହାତେ ବି ଗୋଲ୍ ଗୋଲ୍ ହେସି। ବାକି ଆମେ କେଭେ କେନ୍ତା କର୍ମା ଯେ ଆଉ ହେବା କାଏଁ ହେନ୍ତା ଗୋଲ୍। ଫିର୍ ବି କାମ ଚଳା, ଏନ୍ତା ବି ତ ବହୁତ ଜାଗାରେ ହୋଟେଲ୍ ମାନଙ୍କୁ ବି ହେଇଥିସି। ଏନ୍ତା କରିକି ଆପଣମାନେ କରିପାରବେ। ବଏଲେ ବିରି ବଡ଼ା ଏଟା ଛାଣି ଦଉଛେଁ। ପୋଦିନା ପତର୍ ଟିକେ ଦେବେ କି ଧନିଆ ପତର୍ ଟିକେ ବେଶୀ ଦେବେ ବୋଇଲେ ନାଇକେ ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ଥରେ ଯଦି ଗଛ ଅଛେ କି, ମାନେ ପୋଦିନା ପତର୍ ପସନ୍ଦ କରୁଛନ୍, ଘିନିକିରି ଆନୁଛନ୍, ରଖୁଛନ୍ ବୋଇଲେ ଏନ୍ତା କରି କରି ଦେଖ୍ବେ ଦେଇକିରି, ବହୁତ ବହୁତ ଟେଷ୍ଟି ଲାଗ୍ସି। ଟେଷ୍ଟି ତ ଲାଗ୍ସି, ଆଉ ଦେହର୍ ଲାଗି ମାନେ ହଜମ ପ୍ରକ୍ରିୟାକେ ଠିକ୍ କରସି, ପେଟର୍ ବିଭିନ୍ନ ରୋଗ, ବିଭିନ୍ନ ସମସ୍ୟାକେ ଦୂର୍ କରସି ପୋଦିନା ପତ୍ର। ବିରି ବଡ଼ାକେ ଉଲ୍ଟେଇ ଦେଲି। ଆଉ ଦେଖୁନ୍, ଯେନ୍ଟା ମାନେ ଛାଣିଥିଲି ନିକେ ପାଣିରେ ପକେଇ ଦଉଛେଁ। ପୁରା ଗରମଟା ଏକା ପକାବେ। ଟିକେ 5 ମିନିଟ୍ ଲାଗି ଉଲ୍ଟେଇ ପୁଲ୍ଟେଇ ଦେବେ ଟିକେ। ପାଣି ଯାକ, ଯେତ୍କି ପାଣି ଶୋଷବାର୍ କଥା ନିକେ ବିରି ବଡ଼ା ଯାକ ଶୋଷି ଦେବା। ତାପରେ ଚିପି ଚିପି ଆଣିକିରି ଦହିରେ ପକାବେ। ଏନ୍ତା କରିକି ବିରି ବଡ଼ା ସବୁ ମୁଇଁ ଛାଣି ଦଉଛେଁ। ଇଆଡ଼ୁ ମୋର୍ ଦହି ବଡ଼ାର୍ କାମ୍ ବି ଚାଲିଛେ, ବିରି ବଡ଼ାର୍ କାମ୍ ବି ଚାଲିଛେ, ଏଖେଇ ଥରକେ କରୁଛେଁ। ବାକି ଇହାଦେ ରାତି ଟାଇମ୍ ଦହି ବଡ଼ା ନାଇଁ ଖାନ୍, ଖାଇ ଦଉଛନ୍ ଆଜିକାଲି ବଫେ ସିଷ୍ଟମ୍ ଭୁଜି ଯେନ୍ ହଉଛେ। ବାକି ରାତି ବେଳି ଦହି ନାଇଁ ଖାଇବାର୍ କଥା। ଲକ୍ଷ୍ମୀ ପୁରାଣରେ ବି ନିଷେଧ କରାଯାଇଛେ। ତାର୍ ବୈଜ୍ଞାନିକ କାରଣ ବି ଅଛେ। ରାତିରେ ଦହି ହଜମ ନାଇଁ ହୁଏ, ହେଥିର୍ଲାଗି ନାଇଁ ଖାନ୍। ଆଜିକାଲି ତ ଆଇସ୍କ୍ରିମ୍ ଖାଇଦେବେ, ସେ ସାଙ୍ଗେ ସାଙ୍ଗେ କ୍ଷୀରି ଖାଇବେ, ଦହି ବଡ଼ା ଖାଇବେ, ଦହି ବୁନ୍ଦି ଖାଇବେ, ମାନେ ସବୁ ହେଇଥିସି, ସବୁ ପ୍ରକାର ଆଇଟମ୍ ହେଇଥିସି, ଆଉ ସବୁ ଟିକେ ଟିକେ ଖାଇଦେସୁଁ ଆମେମାନେ। କିନ୍ତୁ ବିରୁଦ୍ଧ ଖାଦ୍ୟ ଯଦି ଖାଏମା ବୋଲେ ଆମର୍ ଦେହ କ୍ଷତି ସିନା ହେବା, ଲାଭ କିଛି ନାଇଁ ହୁଏ। ହେତ୍କି ଆମେ ବୁଝବାର୍ କଥା କମ୍ ସେ କମ୍। ହେଥିର୍ଲାଗି ରାତି ଆମେ ଇ ଦହି ବଡ଼ା ନାଇଁ ଖାଉଁ, ଥିବା ଫ୍ରିଜରେ ଥିବା, ସକାଳୁ ଖାଏମୁ। ଆଉ ଫ୍ରିଜରେ ରଖିଦେବେ ବେଲେ ଦହି ବଡ଼ା ଟେଷ୍ଟ ଆହୁରି ବଢ଼ି ଯାଏସି। ଚଣା ତରକାରୀ ବି ଅଛେ, ବାକି ମୁଇଁ ମାନେ ଚଣା ତରକାରୀ ସାଙ୍ଗେ ସର୍ଭ କଲା ବେଲେ ଭୁଲିଗଲି, ଆଉ ସୁଟ୍ କରି ନାଇଁ ପାରିନ। ବଲେ ନାଇଁ ଦେଖେଇନ। ଖାଲି ବିରି ବଡ଼ା ଦହିରେ ପକାଲା ପରେ କେନ୍ତା କେନ୍ତା ଡେକୋରେଟ୍ କରିଛେଁ, ସେଟା ଖାଲି ଟିକେ ଜଷ୍ଟ ଦେଖେଇ ଦେଇଛେଁ। ଏନ୍ତା କରି ମୁଇଁ ସବୁ ଯାକ ଛାଣିଦେମି। ଇହାଦେ ଆମେ ଦହି ବଡ଼ାର ପ୍ରିପାରେସନ୍ କର୍ମା। ଦହି ଆଣି ଆସିଛେଁ, ଦହିରେ ପାଣି ଟିକେ ବି ଦେଇ ଦଉଛେଁ। ଆଉ ହେଟା ଯେନ୍ ଚିପିକିରି ପହେଲା, ମାନେ ହେଟା ପହେଲା ଚିପିକି ରଖ୍ମା, ଯେନ୍ଟା ପାଣିରେ ପଡ଼ିଛେ। ଦେଖୁନ୍, ଆର ହାତ ପାପୁଲିରେ ରଖ୍ବେ ଆଉ ମାନେ ଡାହାଣ ହାତର ପାପୁଲିକେ ଜାଙ୍କି ଦେବେ ସେଥିରେ, ବୋଇଲେ ପାଣି ଯାକ ସବୁ ପଡ଼ିଯିବା। ଚିପି ଚିପିକିରି, ଏନ୍ତା ବି ନାଇଁ ଚିପବେ କି ଯେନ୍ତା ଦୁଇ ଫାଳ ହେଇଯିବା ବିରି ବଡ଼ା, ଖଣ ଖଣ ହେଇଯିବା, ହେତ୍କିରି ନାଇଁ ଚିପବେ, କିନ୍ତୁ ବନେଇକରି ଟିକେ ଚିପି ଦେବେ। ଫେର୍ ଦହି ଯାକ ଶୁଷ୍ବା, ମାନେ ଏଇ ପାଣିରେ ପକାବାର ଦ୍ୱାରା କାଣା ହେସି, ସଫ୍ଟ ହେଇଯାଏସି ଆମର୍ ବିରି ବଡ଼ା, ଆଉ ଦହି ବେଶୀ ଶୋଷି ନାଇଁ ପାରେ, ଏବଜର୍ବ କରି ନାଇଁ ପାରେ ବେଶୀ ଦହି। ଯେତ୍କି ଟିକେ ଟିକେ ଶୋଷିଥିସି ବୋଇଲେ ବହୁତ ବଢ଼ିଆ ଲାଗ୍ସି, ଦହି ବଡ଼ାର ଟେଷ୍ଟ ବି ବହୁତ ବଢ଼ି ଯାଏସି। ନାହେଲେ ସବୁ ଦହି ପିଇଦେବା, ସୁଖା ସୁଖା ହେଇଯାଏସି ଦହିରେ ପକାବେ ବୋଇଲେ। ବୁନ୍ଦି ବି ଏନ୍ତା କରି ହିଁ କରସନ୍, ଗରମ ପାଣିରେ ପକେଇ ଦେସନ୍ ଟିକେ, ତାର୍ ପରେ ଚିପି ଚିପିକି ଦହିରେ ପକାସନ୍। ଏଇଟା ମୁଇଁ ଜିରା ଟିକେ ଭାଜି ଦଉଛେଁ, ଜିରା ମାନେ ନାଇଁ, ଜିରା ଗୁଣ୍ଡକେ ଭାଜି ଦଉଛେଁ। ହେନ୍ତେ ବି ଟିକେ ଭଜା ହେଇଥିସି, ଆମର ମାର୍କେଟରୁ ଯେନ୍ ଜିରା ଗୁଣ୍ଡ ପ୍ୟାକେଟ୍ ମାନେ ଆଣସୁଁ, ଫେର୍ ବି ଆଉ ଟିକେ ଭାଜି ଦେଲେ ନିକେ ବେଶୀ ଟେଷ୍ଟି ଲାଗ୍ସି, ବାଇ ଲାଗ୍ସି ଏନ୍ତା ଜିନିଷ୍ ମାନକୁ ଦେଲେ, ଦହିର ଆଇଟମ୍ ମାନକୁ ଦେଲେ। ବଲେ ଟିକେ ବାଇର୍ ଭାଜି ଦଉଛେଁ। ଏଇଟା ଛୋଟ୍ ଅଣକାଟେ ଅଛେ ମୋର୍, ପରଝା ପୁରଝି ବି କରସି ଏଥିରେ, ମତେ ବହୁତ ସହଜ ଲାଗ୍ସି। ଭାଜିକି ରଖି ଦଉଛେଁ, ଏଇଟା ପଛେ ଦେମା। ତାପରେ ଦହିକେ ଆମେ ପରଝି ଦେମା। ଛୋଟ୍ କଢ଼େଇଟେ ବସେଇ ଦଉଛେଁ। ସବୁ ଛୋଟ୍ ଛୋଟ୍ ଜିନିଷ୍ ମୋର୍ନ ବେଶୀ ପାଏବେ। କେଡ଼େ ପିଉଁଟେ କରେଇ ଦେଖୁନ୍, ଖେଲନା କରେଇ। ହେଥିରେ ବି ମୋର୍ ବହୁତ କାମ୍ ହେଇଯାଏସି। କେନ୍ ଭଜା ବି ଭାଜି ଦେସି, କେନ୍ଟା କମ୍ କମ୍ ଛଣା। ଇଥିରେ ତ ତାଡ଼ିଆ ବନେଇକିରି ସେୟାର କରିଥିଲି ଆପଣମାନଙ୍କର ସାଙ୍ଗେ। ଲୁଣ ଦେଇଦେଲି, ସାଦା ଲୁଣ ଟିକେ, ଦହିରେ ପାଣି ଦେଇ ଦେଇଛେଁ, ନୁହେଁ ଦିହେଁ ପାଣି ଦେମି, ଆଉ ବିଟ୍ ଲୁଣ ଟିକେ ବି ଦେଇ ଦେଇଛେଁ। ଗୁଳେଇ ଦେମା ସେ ଦହିକେ। ଇଆଡ଼ୁ ମୁଇଁ ପରଝି ଦେବାର ସବୁ ବ୍ୟବସ୍ଥା କରୁଛେଁ। ତେଲ ଟିକେ ଦେଇଦେମା କଢ଼େଇରେ। ଜଷ୍ଟ ଟିକେ, ମୁଇଁ ତ ବେଶୀ ନାଇଁ କରବାର୍, ଜଷ୍ଟ 1 ଚାମଚ ତେଲ ଦେଇଛେଁ। ଆପଣ ଜାନିଛନ୍, ମୁଇଁ ବେଶୀ ତେଲ ଘିଅ ୟୁଜ୍ ନାଇଁ କରେଁ ପରଝା ପୁରଝି ରନ୍ଧା ରୁନ୍ଧି ବେଳକେ। ଆଉ ଯେନ୍ଟା ଛଣା ହେବା ତ ବାଧ୍ୟ ସେଟା ଛାଣବେ ତେଲ କି ଘିଅରେ। ଗୁଳେଇ ଦେଲି ସବୁ ଦହିକେ, ଲୁଣ ଯେନ୍ ଦେଇଥିଲି, ଆଉ ତାପରେ ଦେଖୁନ୍ ପଞ୍ଚ ଫୁଟଣ୍ ଇଟା, ପଞ୍ଚ ଫୁଟଣ୍ ବେଲେ ମେଥି, କଳା ଜିରା, ଜିରା ଆଉ ପାନମୁହୁରି ଆଉ ସୁର୍ଷୋ। ଏଟା ପଞ୍ଚ ଫୁଟଣ୍ ବୋଲସନ୍। ଆଉ ମେଡ଼ସିଆଁ ପତ୍ର ଟିକେ ଖଣ ଖଣ କରିକିରି ଦେଇ ଦେଇଛେଁ। ଟିଭି ବନ୍ଦ ହେଇଗଲା। କିଏ ଆନେ ବନ୍ଦ କରିକି ଅନ୍। ସବୁ ଫୁଟି ଫୁଟା ଗଲା ପରେ ଦହିରେ ଦେଇଦେମା ଏଟା। ଧନିଆ ପତ୍ର ଇହାଦେ ନାଇନ, ଧନିଆ ପତ୍ରର ଗୁଣ୍ଡ କରିକି ରଖିଛେଁ, ପତ୍ର ଛାଇରେ ଶୁଖେଇ ଗୁଣ୍ଡ କରିକି ରଖିଛେଁ। ସେ ରେସିପି ସେଟା ବି ଆପଣଙ୍କର ସାଙ୍ଗେ ସେୟାର କରିମି ବୋଲଛେଁ। କେନ୍ତା ନାଇଁ ଥିଲା ଟାଇମ୍ରେ କେନ୍ ଜିନିଷ୍ କେନ୍ତା ୟୁଜ୍ କରିପାରବେ, ସେୟା ନୁହେଁ କରିପାରେ ତେଲ୍। ଆଉ ଜାନିଛନ୍ ଭିଡ଼ିଓ ଇହାଦେ ମୋର୍ ଡେରି ଡେରିରେ ଯାଉଛେ ଟିକେ, କାଏଁ ବେଲେ ନାଇଁ କରିପାରବାର୍ ଏଡ଼ିଟିଂ, ଜଲ୍ଦି କରି ନାଇଁ ପାରବାର୍ ଟିକେ। ଛାଡ଼ମି ଆସ୍ତେ ଆସ୍ତେ। ଆମର୍ ବାରିଆଡ଼େ ଏଇଥର ବହୁତ ବହୁତ ଧନିଆ ପତ୍ର ହେଇଥିଲା। ଦେଖୁନ୍, ବିରିବଡ଼ା ସବୁ ଦେଇଦେଲି, ଆଠଟା ହିଁ କରିଛେଁ ମୁଇଁ ଦହିବଡ଼ା ତାମାନେ। ଆଉ ବାକି ହେଟା ତ ବହୁତ କରିଛେଁ। ଆମର୍ ଡିନର୍ ଯେନ୍ଟା କରସୁଁ ନିକେଁ, ଆର ଦିନ ସକାଳୁ ବ୍ରେକଫାଷ୍ଟରେ ସେଇ ଜିନିଷ୍ ହିଁ ଖାଏସୁଁ, ବେଲେ ହେଥିର୍ ଲାଗି ବେଶୀ କରସି ମୁଇଁ। ନିନି ବୋଲଛେ, ମା, ଯିବାର ଆଗରୁ ବାପାକେ ଦୋସା ଘିନେ ବୋଲମି, ନାଇଁ ହେଲେ କର୍ମା ଟିକେ ବୋଲଛେ, ବେଲେ ଦୋସା ବି କର୍ମି କେଁ ବୋଲି ଭାବୁଛେଁ। ସେଟା ବି ଯଦି କର୍ମି ବେଲେ ଆପଣଙ୍କର ସାଙ୍ଗେ ସେୟାର କର୍ମି। ଦହିକେ ସବୁଆଡ଼େ ଦେଇଦେଲି। ଆଉ ଏଟା ସକାଳୁ ବହୁତଟେ ଦହି ଏବଜର୍ବ କରି ଯାଇଥିବା, ପୁରା ଶୁଖା ନାଇଁ ହେଇଯାଏ, କିନ୍ତୁ ବହୁତ ଏବଜର୍ବ କରି ଯାଇଥିବା ବିରି ବଡ଼ାରେ। ଆପଣମାନଙ୍କୁ ଏ ଭିଡ଼ିଓଟା କେନ୍ତା ଲାଗୁଥିଲା? ଯଦି ଭଲ୍ ଲାଗଲା ବେଲେ ନିଶ୍ଚୟ ଲାଇକ୍ଟେ କରିଦେବେ, ଅଧିକରୁ ଅଧିକ ସେୟାର କରିବେ, ସମସ୍ତେ ଜାଣିପାରବେ, ଦେଖିପାରବେ, କିଛି କିଛି ଶିଖି ବି ପାରବେ। ତାପରେ ଦେଇ ଦଉଛେଁ ମିର୍ଚା ଗୁଣ୍ଡ। ଆଉ ଜିରା ଗୁଣ୍ଡ। ବିଟ୍ ଲୁଣ ଟିକେ ଦେଇ ଦଉଛେଁ। ଆଉ ଏନ୍ତା କରି ଇଟା ରଖିଦେମା ଫ୍ରିଜରେ। ରେଡ଼ି ହେଇଗଲା ଆମର୍ ଦହିବଡ଼ା। ସକାଳୁ ଚଣା ତରକାରୀ ଆଉ କଞ୍ଚା ପିଆଜ, ବିଟ୍ ଲୁଣ ଟିକେ ଦେଇକିରି ସର୍ଭ କରିଦେମି। ଆଉ ଦେଖୁନ୍ ମୋର୍ ବିରି ବଡ଼ା, ସାଦା ବରା ବି ଗୁଡ଼ା ଦୁ ଛାନି ଦେଇଛେଁ। ସଭେ ଖାଇ ସାଇଲୁନ।